ଭାଇ, ଯେନ୍ ଭାଇମାନେ ବି କହୁଥିଲେ କି ଭାଇ, କେନ୍ ଜାଗାରେ କାମ କରୁଛ, ଆମକେ କାମ ମିଲବା କି ନାଇଁ, ଭାଇ କାମ ଗୁଟେ ଖୋଜି ଦିଅ ବୋଲିକରି, ତ ଭାଇ କାମଟା ମିଳିଯିବା। But hello friends, welcome back to my new video. ତ ସାଙ୍ଗମାନେ, ବାହାରି ପଡ଼ିଛେ ଡ୍ୟୁଟି ଯିବା ଲାଗି ଭାଇ। ଆଉ 4 ଦିନ କାଟା କାମ କଲା ପରେ, ଗୁଟେ ଦିନ ମାଟି କାମ କଲା ପରେ, ଟୋଟାଲ 5 ଦିନ ପରେ ଆଜି ମୁଇଁ ଫାଇନାଲି ସେଣ୍ଟରିଂ ଲାଇନ୍‌କେ ଯାଉଛେ। ତ ଭାଇ, ଦେଖିପାରୁଥିବେ, ଏଇଟା ହଉଛେ ଏନର୍ ବସ୍ ଷ୍ଟପ୍, ଆଉ ତାର ଆଗକେ ଅଛେ ଆମର କାମ କରବା ଜାଗା ଭାଇ। ତ ଚାଲ ଯିମା, ସେନ କାମ କର୍ମା। ଦେଖିପାରୁଥିବେ, ଆଗକେ ମୋର୍ ସାଙ୍ଗ ଯାଉଛନ୍ ଆର୍ ମୁଇଁ ଯାଉଛେ, ପଛେ ପଛେ ଟୋଟାଲ ଦୁଇ ଜଣ ଯାଉଛୁ। ଆଉ ସେନ ଅଛନ୍ କେତେ? ଚାର୍ ଜଣ, ଟୋଟାଲ ଛଅ ଜଣ କାମ କର୍ମୁ ଆମେ ହେନ। ତ ଭାଇ, ମୁଇଁ କାମ ସାଇଟ୍‌କେ ପହଞ୍ଚି ସାରିଛେ। ଆଉ ଭାଇ, ଦେଖିପାରୁଥିବେ, ଆଜି ଏ ଜାଗାରେ କାମ କର୍ମୁ ଆମେ। ଆଉ 4-5 ଦିନ କାଟା କାମ କଲା ପରେ ଫାଇନାଲି ଆଜି ମୁଇଁ ସେଣ୍ଟରିଂ ଲାଇନ୍‌କେ ପଳେଇ ଆସିଛେ। ତ ଚାଲ ଭାଇ, ଡ୍ରେସ୍ ଚେଞ୍ଜ କରି କରି ଭେଟମା ଆପଣମାନଙ୍କର ସାଙ୍ଗେ। ତ ଭାଇ, ଏବେ ହେଇଯାଇଛେ ଲଞ୍ଚ ଟାଇମ୍, ଆଉ ଆମେ ଯାଉଛୁ ଖାଇବା ଲାଗି। ଆଉ ଦେଖିପାରୁଥିବେ ଭାଇ, ଆଗକେ ହୋଟେଲ ଅଛେ, ଆଉ ଆଗକେ ତିନି ଜଣ ଭାଇ ଯାଉଛନ୍, ଆଉ ମୋର୍ ପଛକେ ଦୁଇ ଜଣ ଅଛନ୍। ତ ଟୋଟାଲ ଆମେ ଛଅ ଜଣ କାମ କରୁଛୁ ଆଜି। ତ ଚାଲ ଯିମା ଖାଇମା, ଆଉ ଖାଇସାରିଲେ ଭେଟମା ଆପଣମାନଙ୍କର ସାଙ୍ଗରେ। ଭାଇ, ବର୍ଷା ଥମବାର ନାଁ ହିଁ ନାଇଁ ନେବାର ଭାଇ, କଣ୍ଟିନ୍ୟୁଅସଲି ମାରି ଚାଲିଛେ। ଦେଖିପାରୁଥିବେ ଭାଇ, ବର୍ଷା ହେଇଯାଉଛି। ଏବେ ଖାଇକରି ହୋଟେଲରୁ ଜଷ୍ଟ ଆମେ ଠିଆ ହେଇଛୁ, ଆଉ ବର୍ଷା ହେଇଯାଉଛେ। ବର୍ଷା ଟିକେ ଛାଡ଼ଲା ପରେ ଆମେ କାମ ସାଇଟ୍‌ରେ ଯିମୁ। ତ ଦେଖୁଥିବେ ଭାଇ, ବହୁତ ବର୍ଷା ହେଇଯାଉଛେ, ଆଉ ସକାଳଠାରୁ କଣ୍ଟିନ୍ୟୁଅସଲି ମାରି ଚାଲିଛେ ବର୍ଷା। ତ ହେଲୋ ଭାଇ, ବର୍ଷା ଛାଡ଼ଲା କେ ଆମେ ଯାଉଛୁ ନା ହୋଟେଲରୁ, ଆଉ ଖାଇ ପିଇ କରି, ମସ୍ତ ଖାଇ ପିଇ କରି ଆମେ ହୋଟେଲରୁ ଯାଉଛୁ ନା, ବର୍ଷା ଛାଡ଼ଲା। ଆଉ ଦେଖିପାରୁଥିବେ ଭାଇ, ବହୁତ ବର୍ଷା ହେଇଯାଉଛେ ୟାର। ଆଜି ରେନିକୋଟ୍ ପିନ୍ଧି କରି କାମ କରୁଛେ ହେଲା, ବୁଝଲ କି ନାଇଁ? ତ ଭାଇ, ଚାଲ ଯିମା ଆଉ କାମ କର୍ମା, ଭେଟମା ଆପଣମାନଙ୍କର ସାଙ୍ଗରେ କାମ ସରିଲେ। ତ ଭାଇ, ଫାଇନାଲି କାମଟା ସରିଗଲା, ଆଉ ଏବେ ମୁଇଁ ଯାଉଛେ ରୁମ୍‌ରେ। ତ ଭାଇମାନେ, ଦେଖିପାରୁଥିବେ ୟାର, ଆଜି ବହୁତ ବର୍ଷା ହେଇଗଲା ହେଲା, ପୁରା ରେନିକୋଟ୍ ପିନ୍ଧି କରି କାମ କଲୁ ଭାଇ, କସମ ସେ ହେଲା, ବହୁତ ଜୋରରେ ବର୍ଷା ହେଇଗଲା। ଆଉ ଭାଇ, ଏବେ ବର୍ତ୍ତମାନ ଆମେ ରୁମ୍‌ରେ ଯାଉଛୁ, ଆଉ ଦେଖିପାରୁଥିବେ, କେନ୍ତା ରାସ୍ତା ଭିଜି ଯାଇଛେ, ଆଉ ବହୁତ ବଡ଼ ବର୍ଷା ହେଇଗଲା। ତ ଭାଇ, ଯେନ୍ ଭାଇମାନେ ବି କହୁଥିଲେ କି ଭାଇ, କେନ୍ ଜାଗାରେ କାମ କରୁଛ, ଆମକେ କାମ ମିଲବା କି ନାଇଁ, ଭାଇ କାମ ଗୁଟେ ଖୋଜି ଦିଅ ବୋଲିକରି, ତ ଭାଇ କାମଟା ମିଳିଯିବା, ବଟ୍ ତମକେ ସେ ଗୁଟେ କଣ୍ଟ୍ରାକ୍ଟର ଅଣ୍ଡରରେ ରହିକରି କାମ କରବାକୁ ପଡ଼ବା। ତ ଭାଇ, ସେ ରୁମ୍ ଦେବା, ତାପରେ 100 ଟଙ୍କା ପ୍ରତିଦିନ ସେ କମିଶନ ନେବା ଭାଇ, ତମକେ କାମ ଖୋଜି ଦେବା, ଆଉ 100 ଟଙ୍କା ସବୁଦିନ ତମକେ ଦେବାକେ ପଡ଼ବା ତାକେ ହେଲା। ତ 100 ଟଙ୍କା ସବୁଦିନ ତାକେ ଦେବାକେ ପଡ଼ବା, ଏନ୍ତା ସେ କାମ ଖୋଜି ଦେବା ଡେଲି ତମକେ ହେଲା, କାମ ଖୋଜି ଦେବା। ଆଉ ପ୍ଲସ୍ ତମକେ ରୁମ୍ ଭଡ଼ା 500 ଟଙ୍କା ପ୍ରତି ମାସରେ ନେବା ଭାଇ। ଆମେ ବି ହେନ କାମ କରୁଥିଲୁ, ସେ କଣ୍ଟ୍ରାକ୍ଟରରେ ହିଁ ଆମେ ବି କାମ କରୁଥିଲୁ। ଆଉ ସେ କଣ୍ଟ୍ରାକ୍ଟରନୁ ଏନେକେ ଏଇ ଠିକାଦାରନେ ଆସି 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 କରି ଠିକାଦାର ସହିତ ଚିହ୍ନା ପରିଚୟ ହେଇକରି ସେ କଣ୍ଟ୍ରାକ୍ଟରକେ ଛାଡ଼ିଦେଲୁ। ଆଉ ଏବେ ଏଇ ଠିକାଦାର ପାଖରେ ଆମେ କାମ କରୁଛୁ ହେଲା। ଏବେ ଇ ଠିକାଦାର ପାଖରେ କାମ କରୁଛୁ। ଏନ କାହାକେ କମିଶନ ଦେବାର ନାଇଁ ନା, ଦିନ ମଜୁରୀ ଯେତ୍କି ମିଳୁଛେ ବାସ୍ ସେତ୍କି ଧରବ, ପଳେଇ ଯିବ ବାସ୍। ସେନ ବେଲେ କାଁଟା କି ତମକେ 800 ଟଙ୍କା ଯଦି କାମ ଜାଗାରେ ମିଳୁଛେ ବେଲେ, 800 ଟଙ୍କା ଯଦି କାମ ଜାଗାରେ ଦେଇଛନ୍ ବୋଲେ ନାଇଁ କି, ତମେ ଆସିକରି 100 ଟଙ୍କା ସେ କଣ୍ଟ୍ରାକ୍ଟରକେ ଦେବାକେ ପଡ଼ବା। ତୋର ବଚଲା କେତେ ତମର ପାଖରେ? 700 ଟଙ୍କା। ତ ସେ 700 ଟଙ୍କାରେ ନିଜେ ଗୁଟେ ଟାଇମ୍ ଖାଏବ, ଫେର୍ ଚା ପାଣି ପିଇବ, ଗାଡ଼ି ଭଡ଼ା କରବ, ନାଇଁ ଥିଲା ଝମେଲା ଭାଇ। ଏନ ଯାହାକେ ପୁଷେଇସି ତାକେ ପୁଷେଇସି, ଯେ ଆସିକରି କାମଟା ଥରେ କରି କରି ସେଟ୍ ହେଇଛେ ନା, ତାକେ ହିଁ ପୁଷେଇସି ଭାଇ। ଆଉ ନୂଆ ଲୋକକେ ଟିକେ ପଇସା କମେଇବି ବୋଲେ ତାଙ୍କେ ନାଇଁ ପୁଷାଏ। ତ ଚାଲ ଭାଇ, ଆଜିର ପାଇଁ ଏତ୍କି ହିଁ, ଆଉ ଭେଟମା ଆପଣମାନଙ୍କର ସାଙ୍ଗରେ ନେକ୍ସଟ ବ୍ଲଗ୍‌ନେ।